ହ୍ୟାଲୋ ସାଙ୍ଗ, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଏବେ ଦେଖ, ମୁଇଁ ଘରେ ଅଛେଁ ବରଂ। ଏବେ ଦେଖ, ଏଇଟା ହେଲା ଆମେ ଘରେ ଅଛେଁ। ଆମ ଆଜି ହେଲା ଆମ ଦେଖ, ଆଜି ବାଦଲ କରୁଛେ ଆମର ଆଡ଼େ, ଗୁଡୁପ୍ କରୁଛେ। ଦେଖ, ଆମ ଘରେ ଏଇଟା ନଡ଼ା କରୁଛନ୍। ହଁ, ଦେଖ, ନଡ଼ା କରି ଝାଡ଼ୁ ମାରୁଛନ୍। ମେଟ୍ ବୁହି କରି ଆସିକରି ବଲନ। ଝାଡ଼ୁ ମାରୁଛନ୍। ଆର୍ ଫେର୍ ଏବେ ଆମର୍ ଛେଲ୍ ବି ଇଟା ନି ଢିଲବା ଦା, ଏବେ ଢିଲବେ। ପାରା, ପରୁଆ ଦେଖ, ଦେଖୁଛି। ଆଜି ଆମର୍ ଇଟା ଗଲି ଦେଖ। ଦେଖ, ପିଆଜ କାଟୁଛନ୍। ଏଇଟା ହେଲା ମୋର୍ ଲାଗି ବଲନ, ବାସି ଖାଇବାର ଅଛି। ଆଉ ଚୁଲିନେ ଦେଖ, ଚା ବସେଇଛନ୍। ଆଦମି ଗୁଟେ ହେବା ନା? ହଁ। ମୁଇଁ କାଁ କରମି? ଯାଅ ଟିକେ ଦେଖ, ଦେଖ, ଚା ବସେଇଛନ୍। କାଟବାନି, କାଟବାନି। ଚା ବାସି ବୁସା କାଢ଼ିଦେଲେ ମତେ ଏଇଟା ନାଲି ଚା ନେବାର ଅଛି, ହେଥିର୍ ଲାଗି। କଞ୍ଚା ମିର୍ଚା ବି ଧରିଛେ, ଦେଖ, ବାସି ଖାଇବାର ଅଛି। ଚା ବନାଲ। ଦେଖ ଦି, ଚା ଉତରାଲେ। ଏଇଟା ଚା, ଦେଖ, ନି ଦେଉଛନ୍ ଆମ ବାପାର୍ ଲାଗି, ନି ଦେବେ ଆମ କାମାର୍ ଲାଗି। ଆଉ ଦେଖ, ଏଟା ହଁସ, ଏଇ କୁକୁଡ଼ା ଗୋଟେ ଫୁଟାଲା ଯେଟା ଆମ୍ମା ଆନିଛନ୍ ଭତାକେ। ଦେଖ, ଦେଖୁଛନ୍, ଏଟା କୁକୁଡ଼ା ଟିକେ ଆନଲେ ଆରୁ। ଦେଖ, ଯିଏ କେନ୍ତା ଧରୁଛେ। ମୁଡ଼ିଆ ପକାଲ ବନେଇବାର୍ ଲାଗି ଏବେ ଆର୍। ଇଟା ଦେଖ, ଆମେ ଛେଲ୍ ଆନିଛୁଁ। ଏଇଟା ଦେଖ, ମେଲଚା ମାନେ ଚରୁଛୁଁ ଆମେ। ଆଉ ମଜା ହେଲା ତେତେଲ୍ ଗଛ ବନା, ତେତେଲ୍ ଗଛେ ଚଢ଼ି କରି ଡାଲ୍ ମାରିଦେଲେ, ଆରୁ ଏଟା ଏବେ ଉତରୁଛନ୍ ନା ତେତେଲ୍ ଗଛ ବି ଦେଖ। ଦୁଇ ତିନ୍ ଖେନ୍ଦା ମାରିଦେଲା କେ ମେଲଚା ମାନେ ଖାଉଛେ, ହେଥିର୍ ଲାଗି ଉତରି ଦଉଛନ୍। ଦେଖ, ଏଟା ମେଲଚା ମାନେ ଏଟା ଖାଉଛେ। କାଁ କରବ, ଜଙ୍ଗଲ କେ ନି ବଲନ ଆଜି, ବାକି ବାହାଲ କରି ନେବାର ଆଜି, ରାସ୍ତା ତରା ଏଟା ଗଛେ ଚଢ଼ନୁ ଆରୁ ଚରଉଛୁ, ଚରାଚୁରି କରି କରି ନେମା ଆରୁ ଯେନ୍ ଆଡ଼େ ପେଟ୍ ପୋଡ଼ା ପୁରେଇ କରି। ତେତେଲ୍ ଡାଲ୍ ତ ଅଛେ ନା ବଲନ, କିଛି ଡାଲ୍ ପତର୍ ତ ନାଇଁ ନ, ହେଥିର୍ ଲାଗି ତେତେଲ୍ ଡାଲ୍ ଆମେ ଏଟା ଖୁଏଇ କରି ନେମା ଘରକେ। ଦେଖ, କେନ୍ ପାସେ ତେତେଲ୍ ଡାଲ୍ ଏଟା ପାହାଲିଛେ। ଗଛ୍ ଦେଖ କେଡ଼େକଟା, ଯେଡ଼େ ବଡ଼ ଗଛ୍ ଦେଖ, ଏଟା ତେତେଲ୍ ଗଛ୍। ଦେଖ, ଏଟା ମେଲଚା, ଏଟା ଆମେ ରାସ୍ତା ପଏଣ୍ଟରେ ଏକା ଚରଉଛୁଁ। ଦେଖ, ଏଟା ହେଲା କଡ଼େଇ ନେ ବସା ହେଇଛେ କୁବି, ପତର୍ କୁବି ଭାଜୁଛନ୍। ଏଇଟା ହେଲା ମଡ଼ିଆ ପକାଲ। ଏନେ ହେଲା ତପଲା ଗରମ ଭାତ ଅଛେ। ଇ ଡେକଚି ନେ ଅଛେ, ଭାତ ଅଛେ। ଆରୁ ଏନ ପିଇବା ପାଣି ଦେଖ ଦୁଇ ଜାର୍। ଏନେ ଅଛେ, ବସିଛନ୍ ଦେଖ। ଏନେ ଖାନା ବନା ବନା କରି ଏନ ବସିଛନ୍ ଦେଖ। ଗଦି ଯାଉଛେ ବୋଲଛନ୍ ଆରୁ ଏସେ ବସି ଦେଇଛନ୍। ନା କେନ୍ତା ବସିଛନ୍ ଦେଖ। ଆମର ଛୋଟିଆ କିଚେନ୍ ଗୋଟେ ଏଇଟା, ଏକଦମ ପୁରା ଛୋଟିଆ କିଚେନ୍ ଦେଖ। ଆର୍ କାଣା ଦେଖମା? ଦିଅ। ଲାଇଟ୍ ଜଲୁଛେ। ଲାଇଟ୍ ତ ଧରବା। ନାଇଁ ଜଲେ। ଆଜିର ମୌସମ ଠିକ୍ ଅଛେ, ଦେଖ, ବାଦଲ କରୁଛେ ପୁରା ଏକଦମ। କେତେ ବଢ଼ିଆ ଦିଶୁଛେ। କାଏଁ ଯେ ବେଲେ ଆଜିର ମୌସମ ଗୋଟେ ଦୁସରା ଅଛେ ବଲନ, ବାଦଲ ମୌସମ ଅଛେ ଯେ, ଠିକ୍ ଅଛେ। ଠିକ୍ ଅଛେ, କେନ୍ତା କରି ଯାଉଛେ। ମୋର୍ ଲାଗି ଠିକ୍ ଅଛେ ବଲନ୍, ତାଙ୍କର୍ ଲାଗି ଘରେ ଅଛନ୍, ଏ ଖାନା ପିନା ବନଉଛେ, ଟିକେ ଗହଦୁଛେ ଯେ ହେଥିର୍ ଲାଗି ଭଲ୍ ନାଇନ, ନାଇହେଲେ ସବୁ। ଦେଖ ଏଥର, ଦେଖ, ଏ ହେଲା ଆମର୍ କୁବି, ପତର୍ କୁବି। ଇଟା ଆଜି ବନେଇବାଟା, ଖାଏମା ଆଜି ପତର୍ କୁବି। ନାଇଁ ବନବା ତା ବନାନୁ। ଆର୍ ଲାଗିଯିବା ଅଧା ଘଣ୍ଟା। ଦେଖ, ଇଟା ହେଲା ଆମର୍ ଆଲବେଷ୍ଟର ଘର୍। ଦେଖ, ଆମେ ଘରକେ ଇଟା ଯାଉଛେଁ। ଆଲବେଷ୍ଟର ଘର୍ ଇଟା। ଏନେ ଦୁଇଟା ଘର୍ ଅଛେ। ଇଟା ଛେଲ୍ ଅଛେ ବଲନ ମେଲଚା। ଇଟା ଫ୍ୟାନ୍ ବି ଲଗେଇଛନ୍। ଇଟା ମୋର୍ ମା ଡେକ୍ଚି ନେ ଇଟା ଖୋଜୁଛନ୍ କାଗଜ ପତର୍। କାଇଁ ଯିବନି?